ଜୁହାର ହୋ ନବୀନ ଆଜ୍ଞା, ତମର 108 ରାଷ୍ଟ୍ରୀୟ ଆମ୍ବୁଲାନ୍ସ ସେବାକେ ଜୁହାର ଗୋ ବୁଆ। ତମେ ମାଲା ମାଲା ଗାଡ଼ି ରଖିଛ, କିନ୍ତୁ ତାର୍ ଚକା ଗୁଟେ ଭିରେ ନି ପାରବାର୍, ତାର୍ ମ୍ୟାନେଜମେଣ୍ଟ ଠିକ୍ କରି ନି ପାରବାର୍। ଏ ଡେବ୍ରି କୁତିର୍ ଚକା ତ ସେନେ କାନ୍ତା ହେଇଗଲା ନା ରେ, ଖେଇ କୁତିର୍ ଚକା ଦେଖ, ତାକର୍ କିଡନୀ ଦିଶୁଛେ ନା, ତାର୍ କଲଜା ଭଣା ଦିଶୁଛେ ନା, ଆର୍ ଇ ଡେବ୍ରି କୁତିର୍ ତ ଇଏ ବୁଆ ଗୋ, ତାର୍ କାଁଟା, ତାର୍ କଲଜା ଭଣା ଫାଟି କରି ସେ ଶୋଇଲା ନା ରେ। ଆମ୍ବୁଲାନ୍ସ ଭିତରେ ଗୁଟେ ଦୁର୍ଘଟଣା, ରୋଗୀ ଅଛନ୍, ସେ ଛଟପଟ ଛଟପଟ ହଉଛନ୍। ଚାଲ ଶୁନମା। କାଣା ହେଲା ଇଟା? ହେଁ? ଫୋଡ଼ି ପଡ଼ିଗଲା। ଫୋଡ଼ି? ଫୋଡ଼ି ନାଇଁ କି ସେମାନେ? ଓ ପତର ଫୋଡ଼ି। କେନ୍ ଗାଁ ସେମାନେ? ଲାଠୋର। ସେମାନେ ଗୁଟେ ଜଣକେ ଏକା ଚପାଲେ ନାଇଁ କେଁ? ନାଇଁ, ଚପେଇଥିଲା ନା ମନ କରି। ସେମାନେ ଉଧାର ହେଲେ ନା, ଏମାନେ ସବୁ ବାହାରି ପାରଲୁ, ସେ ଛୁଆ ଗୋଟେ ଧରିଥିଲା, ନାଇଁ ବାହାରି ପାରଲୁ। ଆମେ ପୁରା ଚପେଇ ହେଇଥିଲୁ ନା। ହଏ। ଇ ଗାଡ଼ି ନେ ଦୁଇ ପ୍ରକାର ରୋଗୀ ଅଛନ୍, ଗୁଟେ ତ ମାନେ ରୋଗୀ ଆର୍ ଗୁଟେ ହଉଛେ ଟାୟାର ଟ୍ୟୁବ୍ ରୋଗୀ। ଟାୟାର ଟ୍ୟୁବ୍ କେ ବି ଧରମଗଡ଼ ନଉଥିଲେ ବନାବା ଲାଗି, ଆର୍ ଇ ମାନେ କେ ବି ସଜାବା ଲାଗି ନଉଥିଲେ। ଆର୍ ଇ ନାନୀ ନୂଆପଡ଼ା ଲାଠୋର ହରିଶଙ୍କର ପାଖନୁ ଆସିଥିଲେ, ପତର ଫୋଡ଼ି ନେ କାମ କରୁଥିଲେ। ଆର୍ ଇ ଝିପି ବର୍ଷା ଲାଗି ପତର ଫୋଡ଼ି ଉଲ୍ଟି ଗଲା ଆର୍ ତାକର୍ ଗାଗରେ ଚେପେଇ ନେଲା। ତାକର୍ ଛୁଆକେ ବଚାବା ଲାଗି ସେ ନିଜେ ପଛେ ହେନେ ବଲି ପଡ଼ିଗଲେ, କିନ୍ତୁ ତାକର୍ ଛୁଆକେ ଟିକେ ହେଲେ ଆଞ୍ଚ ଆନବା ଲାଗି ନି ଦେଲେ। ତ ଆନ୍ତା ମା ସବକେ ନେଇ ମିଲେ ଜୁହାର ଗୋ ମା, ତମର ପାତ୍କେ ଜୁହାର ଗୋ ମା, ତମେ ଆନ୍ତା କରି ବଚେଇଥିଅ, ତମେ ବି ବହୁତ ବଡ଼ ଲୋକ୍ ଏ ଗୋ ମା। ଆମ୍ବୁଲାନ୍ସ ଡ୍ରାଇଭର ଆଜ୍ଞା ମାନେ କାନ୍ତା କରି ଯୋଗାଡ଼ କଲେ ଆର୍ ଇ ଗାଡ଼ିକେ ଫୋନ୍ କଲେ ଆର୍ ଇ ଗାଡ଼ି ବି ଆସିକରି ପହଞ୍ଚି ଗଲା ନା। ଆମର ଯେନ୍ ରୋଗୀ ଅଛନ୍, ରୋଗୀକେ ବସ୍ତା ପଲଟାଲା ପୁରା ଇ ଗାଡ଼ି ନୁ ସେ ଗାଡ଼ିକେ ପଲଟୁଛନ୍। ବିଚାରୀ ଭଲେ ବୁଆ ଭିଡ଼ ଭାଡ଼ ନି ହେଲା। ଭିଡ଼ ଭାଡ଼ ଯେସା ଧରକଲ ସକଲ ହେଇଥିତା ଆରୁ ହସ୍ପିଟାଲକେ ଯାଇଥିଲେ ଡକ୍ଟର ହାତ ଯୋଡ଼ିଥିତା, ତମେ ଅଧା ଘଣ୍ଟା ପୂର୍ବରୁ ପହଞ୍ଚଥିତ ବେଲେ ମୁଇଁ ବଞ୍ଚେଇ ପାରଥିତି। ଯାହା ବି ହଉ, ଭଗବାନ ମାକେ ଏବେ ବଚେଇଛନ୍, ତାଙ୍କର ଛୁଆକେ ସେ ବଞ୍ଚାଲେ, ଏବେ ତାଙ୍କୁ ଭଗବାନ ବଚେଇଛନ୍। ଏବେ ଦୁଇଟା ଇ ଗାଡ଼ି ନୁ ସେ ଗାଡ଼ି ଅନଲୋଡ କଲେ ନା, ଏବେ ଗାଡ଼ି ଧୀରେ ଧୀରେ ଚାଲବା। ଲୋକ୍ କାଣା କହୁଛନ୍ ଶୁନ। ପାଟି ଜାଗା ଲାଗିଲା। ପାଟି। ଇ ସାରା ସୁର ମାନେ କାଁ କରି ନଉଛେ ମାନେ? ନାଇଁ ଆଜ୍ଞା, ଏମାନଙ୍କର ଦରଜ ଅଛି ନା। ସବକା ଜାଗା। ସବକା ପାଇଛେ ନା? ସବକା ପାଇଛେ ନା। ଏ ଛୁଆ ଗୋଟେ କେନ୍ ନି ଜାଗା, ଏଟା ଛୁଆ। ଗୋଟେ ଗାଡ଼ି ଆସଲା, ମାନେକେ ଉଦ୍ଧାର କଲା, ଇ ଗାଡ଼ି ଆସିକରି ଫେର୍ ଆମ୍ବୁଲାନ୍ସ ଗାଡ଼ି ଆସିକରି ଆମ୍ବୁଲାନ୍ସକେ ଉଦ୍ଧାର କରବା ଲାଗି ଆସିଛେ। ଆର୍ ଗୋଟେ ଟେପନି ଧରିକରି ଆସିଛନ୍। ଇ ଟେପନି ବି ଏସନେ ତାର୍ କିଛି ବିଟ୍ ବୁଟା ନେଇନା। ଆର୍ ଇ ଗାଡ଼ି ନମ୍ବର ବି ଆପଣ ଦେଖନ୍ କି ଇ ଗାଡ଼ି ନମ୍ବର ଏବେ ଆସିକରି ଟେପନି ଦେଇଛେ। ଆର୍ ଇ ଭାଇମାନେ ଏବେ ତାକର୍ ମୁହଁନେ ହସ୍ ଫୁଟଲା ଆରୁ ଏବେ ଚକାକେ ଖୋଲାଖୋଲି କରୁଛନ୍ ଆର୍ ଲଗାବେ ଏବେ, ଆର୍ ଲଗେଇ କରି ଏବେ ଷ୍ଟାର୍ଟ କରି କରି ଯିବା ଲାଗି ବ୍ୟବସ୍ଥା ବି। ନବୀନ ବାବୁ, ତମେ ଯେତେବେଲେ ବି କହେସ ଆପଣମାନେ ଖୁସି, ତ ଆମେ ଖୁସି ଏବେ ନାଇଁ ଆଜ୍ଞା, ଆମର୍ ଆଁଖିନୁ ଲୁହ ବାହାର ହଉଛେ, ଆମର୍ ଆଁଖିନୁ ପାଏନ୍ ବାହାର ହଉଛେ। ତ ଆପଣକେ ଗୋଟେ ଅନୁରୋଧ ରହେଲା ଆଜ୍ଞା, ଅଲ୍ ଓଭର୍ ଯେତେ ଓଡ଼ିଶାନେ ଯେତେ ବି ଆମ୍ବୁଲାନ୍ସ ଅଛେ, ସବୁନେ ନୂଆ ନୂଆ ଚକା ଭିଡ଼େଇ ଦିଅନ୍, ନୂଆ ନୂଆ ଟାୟାର୍ କରିଦିଅନ୍, ତ ଆମେ ଖୁସି ହେମୁ। ଆପଣ କେବେ ବି ଆସବେ ଆର୍ ଷ୍ଟେଜ୍ ନେ ଆପଣମାନେ ଖୁସି ତ ବେଲେ ଆମେ ଖୁବ୍ ଖୁସି ହେମା, ଆରୁ ଆପଣକେ ଗଦଗଦେଇ ହେମା, ଆର୍ ଇଥର ବି ଆପକୁ ଭୋଟ୍ ଉପରେ ଭୋଟ୍ ଚାପମା।